ଗୋଟେ ସଭେ ସେନୁ ବସ। ଗୁପ୍ ଗୁପ୍ କରି ରଖା। ଠିକ୍ ଅଛି। ଆଜ୍ଞା ମାନେ, ଚାଲୁନ୍ ସେନୁ ବସମା। ନିର୍ଦ୍ଦେଶ ଟିକେ କହିନୁ, ଆପଣ ଯେନ୍ଟା କହେବା କଥା କହିନୁ ଟିକେ। ସମ୍ମାନନୀୟ ଭାଷା, ସାହିତ୍ୟ ଓ ସୃଜନଶୀଳତା ଉତ୍ସବ ପାଳନ କରୁଥିବା ଆମର ଏ ସତଲମା ଉଚ୍ଚ ବିଦ୍ୟାଳୟର ମଞ୍ଚରେ ବସିଥିବା ଅତିଥିବୃନ୍ଦ, ଶିକ୍ଷକ ଶିକ୍ଷିକା ଏବଂ ଆଗରେ ଥିବା ସମସ୍ତ ଗୁରୁଜନ ବୃନ୍ଦ ତଥା ଛାତ୍ରଛାତ୍ରୀ, ମୁଁ ପ୍ରକୃତରେ ଏଇ ସବୁ କାର୍ଯ୍ୟକଳାପ ଦେଖିକିରି ମୋର ମନରେ ଆମ ସମୟରେ କାହିଁକି ନଥିଲା, ଆମେ ଭାଗ୍ୟହୀନ। ପ୍ରକୃତରେ ବର୍ତ୍ତମାନର ପିଲାମାନେ ବହୁତ ଭାଗ୍ୟବାନ ବୋଲି ମୁଁ ଭାବୁଛି। ଏଇ ଉପରେ, ଏଇ ଭାଷା, ସାହିତ୍ୟ, ସୃଜନଶୀଳତା ଉତ୍ସବ ଉପରେ ମୁଁ ବହୁତ କିଛି କହିବା ପାଇଁ ଚାହିଁଥିଲି, କିନ୍ତୁ ଏଇଭଳିଆ ବିଭିନ୍ନ ସ୍କୁଲରେ ମୋର ଅନେକ ପ୍ରୋଗ୍ରାମ ରହିଛି, ତେଣୁକରି ମୁଁ ମୁଖ୍ୟ ବକ୍ତା ହେଲେ ମଧ୍ୟ ଆଗରୁ ଅତି ସଂକ୍ଷିପ୍ତ ଭାବରେ ମୁଁ ମାତ୍ର ଗୋଟେ କବିତା ପାଠ କରିବାକୁ ଚାହୁଁଛି ଏବଂ ସେଇଟା ପିଲାମାନଙ୍କୁ କେମିତି ଲାଗିବା, ପିଲାମାନେ ସେଇଟା ଉତ୍ତର ଦେବେ। ଭଲ ଲାଗିଲେ ତାଳି ଦେବେ, ଭଲ ନ ଲାଗିଲେ ମୋଟେ ତାଳି ଦେବେ ନାହିଁ। ବର୍ତ୍ତମାନ ଯୁଗର ଗୋଟେ ପିଲା କହୁଛି, ଦେଖ, ବର୍ତ୍ତମାନ ମୋବାଇଲ ଯୁଗର ପିଲା। ମୁଁ ଅନେକ ସମୟରେ ମୋବାଇଲ ଚଲେଇ ଜାଣେ ନାହିଁ। ଆମର ଗୋଟେ ଛୋଟିଆ ଝିଅ ଅଛି, ସେ ଅଙ୍ଗନବାଡ଼ିରେ ପଢୁଛି। ତାକୁ ମୁଁ ମୋବାଇଲ ଏଇଟା ସେଇଟା ମୁଁ ବାହାର କରି ପାରୁନାହିଁ କହିଲେ ସେ ବାହାର କରି ଦେସି। ଗୋଟେ ଛୁଆର ଭାଷାରେ ମୁଁ କହୁଛେ ଗୋଟେ କବିତାରେ, ମୋବାଇଲ ଯୁଗର ଛୁଆ, ମୋବାଇଲ ଯୁଗର ଛୁଆ। ମୋବାଇଲ ଯୁଗର ଛୁଆ ହୋ ମୁଇଁ, ମୋବାଇଲ ଯୁଗର ଛୁଆ ହୋ ମୁଇଁ, ମୋବାଇଲ ଯୁଗର ଛୁଆ। ମୋବାଇଲ, ମୋବାଇଲ ଚଲେଇ ନେଇ ଜାନେ ମୋର୍ ବୁଆ, ମୋର୍ ନୁ ମୋବାଇଲ ଚଲେଇ ଏକା ନେଇ ଜାନେ ମୋର୍ ବୁଆ। ମୋବାଇଲ ଯୁଗର ଛୁଆ ହୋ ମୁଇଁ, ମୋବାଇଲ ଯୁଗର ଛୁଆ, ମୋର୍ ନୁ ଏକା ମୋବାଇଲ ଚଲେଇ ନେଇ ଜାନେ ମୋର୍ ବୁଆ। ଘରେ ବସି ମୁଇଁ ପାଠ୍ ପଢ଼ସି, ଘରେ ଥାଇ ମୋର୍ ଚାକିରି। ଆମର୍ ଘରକେ ଆଇଥିଲା ଗୁଟେ ମୋର୍ ପୁତୁରାଟେ, ଯେ ଆମର୍ ଘରେ 8 ଦିନ ରହିଗଲା ଯେ, କେନ ନେଟ୍ ଅଛେ ବୋଇଲେ ସେନକେ ଯାଏ, ସେ ଟୁପ୍ ଟାପ୍ ଟୁପ୍ ଟାପ୍ କାଣା ମୋବାଇଲ ଚଲେ। ଆର୍ ସେଟା ପରେ ଚାକିରି କରୁଛେ ସେ ଭୁବନେଶ୍ୱରରେ, ଆର୍ ଭୁବନେଶ୍ୱର ତାର୍ ଦରମା ହୁଏ। ମୁଇଁ ଆମର୍ ଘରେ ଥାଇକିରି ସେ ଭୁବନେଶ୍ୱରର ଚାକିରି କରୁଛେ ଏଇ ମୋବାଇଲ ମାଧ୍ୟମରେ ବୋଲି ମୁଇଁ ନାଇଁ ଜାନିଥାଇ। ଘରେ ବସି ମୁଇଁ ପାଠ୍ ପଢ଼ସି, ଘରେ ଥାଇ ମୋର୍ ଚାକିରି, ଦୁନିଆ ସାରା ଲାଗ୍ସି କଥା ଠାନ୍କୁ ଫୋନ୍ କରି, ମୋର୍ ଘରୁ ଫୋନ୍ କରି, ମୋର୍ ଘରୁ ଫୋନ୍ କରି। ଘରୁ ଥାଇକିରି ସଂଲଗ୍ନ କଥା ଆସ କି ନି? ବୁଆ ବୋଲେ ୱା ୱା। ମୋର୍ ବୁଆ ନା ଚଲେଇ ଜାନେ କି ନି? ବୁଆ ବୋଲେ ୱା ୱା, ମତେ ବୁଆ ବୋଲେ ୱା ୱା। ଏଭୁ ଏଡ଼େ ପାଏନ୍ ପାଏଲେ ହେବୁ କେଡ଼େ, ଟିଚର ହୋଇ କରୁ ଯାହା। ମୁଇଁ ମୋବାଇଲ ଯୁଗର ଛୁଆ ହୋ, ମୁଇଁ ମୋବାଇଲ ଯୁଗର ଛୁଆ। ଆର୍ ଘର୍ ଭିତରେ ଥାଇ କରି ମୁଇଁ ଦୁନିଆର କଥା ଜାନେ। ଘର୍ ଭିତରେ ଥାଇ କରି ମୁଇଁ ଦୁନିଆର କଥା ଜାନେ। ପାହାଡ଼, ଡଙ୍ଗର, ସମୁଦର ତଲ୍ ଦେଖସି ଘରର୍ କନେ, ମୁଇଁ ଦେଖସି ଘରର୍ କନେ। ଘର୍ ଭିତରେ କନେ ବସିକରି ବି ପାହାଡ଼, ଡଙ୍ଗର, ନଏ, ନଲିଆ ସବୁ ଦେଖସି କି ନି ମୋବାଇଲ ଥି? ୱା ୱା, ମାରିଛେ ମତେ କିହା ବୁଆ। ତମର୍ ବେଲକେ ନାଇଁ ଥାଇ ଏନ୍ତାଟା ଛୁଆ ବୁଆ। ମାରିଛେ ମତେ ଟିହା, ୟା ଛୁଆ କହୁଛେ। ମାରିଛେ ମତେ ଟିହା, ଆର୍ ଚାହେମି ଜାଣା, କରମି ତାଣା, ମହାପୁରୁଷ୍ ମିତ୍ ବୁଆ। ମୁଇଁ ମହାପୁରୁଷ୍ ମିତ୍ ବୁଆ। ମୁଇଁ ମୋବାଇଲ ଯୁଗର ଛୁଆ। ତେହେରୁ ମୁଇଁ ସେ ପିଲାକେ କହେଲି, ଆରେ ବାବୁ, ତୁଇ ମୋବାଇଲ ଯୁଗର ଛୁଆ ଯେ ତ ଭଲ୍ କଥା କହେଲୁ ବୁଆ। ତୁଇ ବନେକରି ସୋର୍ କର୍, ଇ ମୋବାଇଲ ଥି ଚୁରି ହଉଛେ, ଡକାୟତି ହଉଛେ, ଅସାମାଜିକ କାମ ହଉଛେ, କେତନି କେତନି ଅନ୍ୟାୟ ହଉଛେ, ଇଥିର୍ ଲାଗି ସମାଜ ଧ୍ୱଂସ ଆଡ଼କେ ଯାଇ ବସଲାନ। ତୁଇ କେତେଟା କଥା ଶୁନ୍ ବଏଲି ଆରୁ ମୋବାଇଲ ଥି ଯାଁ ଯାଁ ଅନ୍ୟାୟ ଅନୀତି ହଉଛେ, କଥା କେତେଟା ଶୁନେଇ ନେଲି। ତେରୁ ସେ ଛୁଆ ଦୁସରା ପଦ୍ଟେ ଗାଏଲା। ହେଲେ ଗୁଟେ କଥା ରେ ବୁଆ, ମୋର୍ ବୁଆ ଯାହା କହେଲା ନ, ଭାବଲେ ମୋର୍ ମୁଡ୍ ଦୁଖାଲା ନ। ବତର୍ କିରିକେ ଲାଗ୍ସି ସୋର୍, ଛନକେ ଯାଏ ଉଡ଼ି। ବତର୍ କିରି ଦେଖିଛ? କୁଆଁକେ ଲାଗୁନ୍ ସେ ଫଟାଫଟ୍ ଫଟ୍ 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 ଉଡ଼ି ଯାଏସି। ହେଲେ ବତର୍ କିରିକେ ଲାଗ୍ସି ସୋର୍, ଛନକେ ଯାଏ ଉଡ଼ି, ଛିଡ଼ଲେ ଡେନା ନଲିଆ, ଯାହିଁ ତାହିଁ ଥାଏ ପଡ଼ି। ତାର୍ ଆଏସ ଯାଏ ଛିଡ଼ି, ତାର୍ ଆଏସ ଯାଏ ଛିଡ଼ି, ସେ ଛନକେ ଯାଏ ମରି। ବତର୍ କିରି ପୁଆଁକେ ଲାଗୁନ୍ ସେ ଆଗ୍ ପଛ୍ ବିଚାର୍ ନାଇଁ କରେ, ନଏ ନଲିଆ କେନ କାଣା ନାଇଁ ବୁଝେ, ଏକଦମ୍ ଫର୍ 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 ଉଡ଼ି ଯିବାର, ଫଟ୍ ଫଟ୍ ପଡ଼ବା, ଡେନା ଛିଡ଼ବା। ସେନ୍ତାରେ ମୋର୍ ଧନ ସୁନା ମାନେ ମୋବାଇଲର ଭଲ୍ ମନ୍ଦ ନାଇଁ ଜାନିକରି, କେନ୍ ୟୁଟ୍ୟୁବ୍, କେନ୍ କାଣା, କେନ୍ ଚ୍ୟାନେଲ୍ ଆମକୁ କେତେ କାମ୍ ଦେବା ନାଇଁ ବୁଝିକରି, ଯାହିଁ ତାହିଁ ଦଉଛ ଯାକି, ଆର୍ ଲୁକି ଲୁକି ଦେଖିକରି ବରବାଦ୍ ବି ହେଇଯାଉଛନ୍। ସେଥିର୍ଲାଗି ସେ ଛୁଆ ବୁଝୁଛେ। ବତର୍ କିରିକେ ଲାଗ୍ସି ସୋର୍, ଛନକେ ଯାଏ ଉଡ଼ି, ଆର୍ ଛିଡ଼ଲେ ଡେନା ନଲିଆ, ଯାହିଁ ଥାଇଁ ଯାଏ ପଡ଼ି। ଭାବସି ଆଏସ ଯାଏ ଛିଡ଼ି, ଛନକେ ଯାଏ ମରି। ତେହେରୁ ମୁଇଁ ଭାବସି ଘାଏ ଘାଏ, ମୋର୍ ଗାଲେ ଫେର୍ ମୋର୍ ଚଟକନ୍ ନାଇଁ ବାଜୁ ଠାଏ ଠାଏ ପ୍ରଭୁ, ନାଇଁ ବାଜୁ ଠାଏ ଠାଏ, ମୁଇଁ ମୋବାଇଲ ଯୁଗର୍ ଛୁଆ। ତେଣୁ ସେ ମହାପ୍ରଭୁକେ ପ୍ରାର୍ଥନା କଲା ପିଲା, ହେ ପ୍ରଭୁ, ମୁଇଁ ମୋବାଇଲ ଯୁଗର୍ ଛୁଆ ବୋଲି ବହୁତ ଗର୍ବ କରୁଥିଲି। ମୁଇଁ ମୋବାଇଲକେ ଏନ୍ତା ପଥରେ ଚଲାମି ଯେ ମୋବାଇଲ ଦ୍ୱାରା କୌଣସି ଖରାପ ନାଇଁ ହେବା, ମୁଇଁ ବରବାଦ ନାଇଁ ହେମି, ମୁଇଁ ଭଲ୍ ଦିଗକେ ଯିମି, ମୋର୍ ଗାଲେ ମୋର୍ ଠାଏ ଠାଏ ନାଇଁ ବାଜୁ ଚଟକନ୍ ବୁଲଛେ। ଆର୍ ଶେଷେ ଗୁଟେ ପଦ୍ ତାର୍ ମନକେ ପଡ଼ଲା, ପନିପରିବା କାଟବାର୍ ଲାଗି ଛୁରୀର୍ ଜନମ୍ ଭାଇ, ସେ ଛୁରୀଥି ମନୁଷ୍ ମାଏଲେ ଛୁରୀ କାଣା ଦାୟୀ ହେବା ପିଲେ? ପନିପରିବା କାଟମା ସହଜରେ ବୋଲିକରି ଆମେ ଛୁରୀ ଗୁଟେ ଆନିଛୁଁ, ସେ ଛୁରୀ ଗୁଟେ ମନୁଷକେ ଭୁସି ନେମା। ଛୁରୀ ଦୋଷ୍ କଲା କି ସେ ମନୁଷ୍ ଦୋଷ୍ କଲା? ମନୁଷ୍ ଦୋଷ୍ କଲା। ଜଲଦି କାମ୍ ହେବା ବୋଲି ମୋବାଇଲ ଆଏଲା ଧାଇଁ, ସେ ମୋବାଇଲଥି ଫେର୍ ବେଇମାନି କଲେ, କହ କିଏ ଦାୟୀ? ମୋବାଇଲ ଦାୟୀ? କିଏ ଦାୟୀ? ମନୁଷ୍ ଦାୟୀ। ତେରୁରେ ମୋର୍ ଧନ ମାନେ, ସୁନା ମାନେ, ମୋବାଇଲଟା ଚଲାବାର୍କେ ମା ବୁଆକୁ କହେବ, କେନ୍ଟା ଦେଖଲେ ଭଲ୍, କେନ୍ଟା ଦେଖଲେ ଭଲ୍ ନୁହେଁ, ବୁଝି ବିଚାରିକି ଚଲବ। ଅସ୍କଟିଆ ଜିନିଷ୍ ମୋବାଇଲଠୁ ତୁମେ ନାଇଁ ଗ୍ରହଣ କରବ। ମୋବାଇଲ ସାହାଯ୍ୟରେ ଭଲ୍ ପାଠ୍ ପଢ଼ବ, ଭଲ୍ ଜ୍ଞାନ ଅର୍ଜନ କରବ। ମୋବାଇଲକେ ଠିକ୍ ଦିଗରେ ଲଗାବ ବଏଲେ ତୁମେ ଲାଭ ପାଏବ। ମୋବାଇଲକେ ଖରାପ ଦିଗରେ ଲଗାଲେ ଆମେ ବରବାଦ ହେଇଯିମା। ଛୁରୀକେ ଆମେ ପନିପରିବା କାଟି କାଟମା, ନିଜର୍ କବାରେ ଲଗାମା, ମୋବାଇଲକେ ନିଜର୍ କବାରେ ଲଗାମା, ଭୁଲ୍ ଦିଗରେ ଲଗାଲେ ସେଥିର୍ଲାଗି ଆମେ ଦାୟୀ ହେମା। ବହୁତ ଧନ୍ୟବାଦ। ମୋର୍ ଅନେକ ଗୁଡ଼େ କାମ୍ ଅଛେ, ମୁଇଁ ଯାଇ ନାଇଁ ପାରଲି, ସେଥିର୍ଲାଗି ମୁଇଁ ଜଲ୍ଦି ଟିକେ ଯିବାର୍ ଲାଗି ସମୟ ପାଇଲି, ଆଜ୍ଞାମାନଙ୍କୁ ଅନୁରୋଧ କଲି। ଆଉ ଆମର ଏଇ ମଞ୍ଚାସୀନ ସମସ୍ତଙ୍କୁ ମୋର୍ ହୃଦୟର ଶୁଭେଚ୍ଛା, ଅଭିନନ୍ଦନ, ପ୍ରଣାମ ଜଣାଇକିରି ତୁମମାନଙ୍କୁ ମୁଇଁ ସବୁକୁ ମୋର୍ ଆଶୀର୍ବାଦ। କାଁ ବଏଲା? ଆର୍ ଗୁଟେ, ଇଏ ମତେ ଏଇ ଯୋଉ ଗାଲି ଦେବେ କାଁ ଇଏ? ହଉ, ହେଲା, ହେଲା। ହେଲା, ହେଲା, ହେଲା। ଆର୍ ଗୁଟେ ଛୁଆଟା କହି ନଉଛେଁ। ଆର୍ ଗୁଟେ ଛୁଆଟା କହି ନଉଛେଁ, ସେନ ଗାଲି ଖାଇଲେ ଖାଇମି ପଛେ। ପହେଲା ଇନୁ ତ ଗାଲି ନାଇଁ ଖାଏସି, ସେନ ପଛେ ଗାଲି ଖାଇମି। ଗୁଟେ ଛୁଆ କହୁଛେ, ଆଜକାଲିଆ ପିଲାଟେ, ଟିଆଲୁଟା, ଯେ ଡାକଲେ ଦୌଡ଼ି ଆଏସି, ସବୁଥି ଜାନବାର୍ ହେସି, ନାଇଁ ଜାନଲେ ଗଲେ। ମତେ ଡାକିଛନ୍ ଆଜି ଭଟକା ବାଲେ, ମତେ ଡାକିଛନ୍ ଆଜି ଗାର୍ଲସ ହାଇସ୍କୁଲ, ଇନ ଡାକିଛନ୍, ସବୁନ ମଲମଲେଇ, ସବୁନ ହଁ ମାରିଛେଁ। ଦେଖ ତ ଇ ବୁଦ୍ଧି, ଯେନ୍ ଗେଲେ ଗୁଟେ ଠାନ୍କେ ଯିବାର୍ କଥା କି ନି, ଯେ ଡାକଲେ ମାଡ଼ି ବସବ। ଆ ଦେଖ, ଗୁଟେ କେନ୍ତା କରୁଛେ ଯେ, କେନ୍ତା ବୋଲୁଛେ ଦେଖ। ବବା ହୋ! କିଏ ନେନ? ଓ ବବା! ଅଛନ୍, ଅଛନ୍, ଶୁନ। ନାଇଁ ଘୁଚେ ମୁଇଁ କେନ୍ କଥାଥି, ଆବରି ହେସି ଆବକୁରାଥି। ଓ ବବା, ଶୁନ ଭଲ୍ କରି। ନାଇଁ ଘୁଚେ ମୁଇଁ କେନ୍ କଥାଥି, ଆବରି ହେସି ଆଗତୁରାଥି, ଆର୍ ତୁମ୍ ପରି ନାଇଁ ବସି ପାରମି, ବକର ବକର ହଉଥିତି ବବା ହୋ। ଆରେ ପାଠ୍ ପଢ଼ାଟା ଦେଖେଇ ନେତି, ଗଧା ପିଲାକୁ ବିରିଝେଇ ନେତି, କାନ୍ ଘିଚି ଘିଚି କନାଇ ନେତି। ହଁ, ଗଧା ପିଲାକୁ କାନ୍ ଘିଚି ଘିଚି କନାଇ ନେତି। ବିଏ, ଏମଏ ପରୀକ୍ଷା ଦେଇଛି, ଏକ ନମ୍ବରରେ ପାସ୍ କରିଛି, ମେଥାପାରେ ମୋର୍ ମଲକ ଉଠିଛି। ହେଲେ ବବା, ଓ ବବା, କାଁ କରମି? ଲେଖା ପଢ଼ାଟା ନାଇଁ ଶିଖିନ, ନୁଲେ ଚୋର ଚୋର ଲେଖି ନେତି ବବା। ବଡ଼ା ମହଙ୍ଗା ଗୁରିଆ ଜାତି, ମିଠା ସାମାନ ଭୁଜି ଭାତି, ବିହା ବରପନ ଭୁଜି ଭାତି, ଗୁରିଆ ମାନେ ବଢ଼ାଟା ଫୁଲା ଡମରା କରସନ୍। ପେଡ଼ା ପାନ୍ ଦୁଆ ରସଗୁଲାଟା କଡ଼ା ମିଠା କରି ବନେଇ ନେତି ଆର୍ ବତରା ବତରା ଥୁଇ ନେତି। ହଁ। ହେଲେ ବବା, କାଁ କରବ? ରସ୍ ଅଣ୍ଟାଟା ନାଇଁ ଶିଖିନ, ଚିନିର୍ ପାକ୍ଟା ନାଇଁ ଜାନେ, ନୁଲେ ଇ ଗୁରିଆ ଜାତି ଖେଦି ନେତି। ଆର୍ ଦେଖ ତ ବବା, ମୁଇଁ ଡାକ୍ତର ହେବାକେ ବଢ଼ା ମନ୍। ବେମାର୍ ଚିହ୍ନି, ଔଷଧ ଦେତି, କଟା ଛଟା ସବୁ କରସି। ଆରେ ମୁଲୁର ମୁଲୁର ହସୁଥିତି। ଆର୍ ଡେଲିଭରି କେସ୍ ଆଗ ନେ ଦେ ପିଲେ ଶୁନ। ଡେଲିଭରି କେସ୍ ଥି ଜହ ପଇସା ମିଲସି। ଡେଲିଭରି କେସ୍ ଆଗ ନେତି, ପଇସା ଯେତକ ଘିଚି ଆନତି, ଆର୍ ଡାକ୍ତରଖାନା ବୁଡ଼େଇ ନେତି। ହେଲେ ବବା, କାଁ କରବ? ସୁଜି ଟିପି ଦେଖି ନେଲେ ଧକର ଧକର କରସି ଛାତି। ସୁଜି ଦେଖି ନେଲେ ମୁଇଁ ଧକ ଧକେଇ ଆସି, ନୁଲେ ଡାକ୍ତରଖାନା ବୁଡ଼େଇ ନେତି। ରୁଖା ପିଢ଼ା ପଲଙ୍ଗ ପାତି, ବିହା ଲଗନ ନାଇଁ ଲେଗାତି, ମାଇନ୍ ମଇନସା ତିଆରି ନେତି। ଇ ବଢ଼ିଆ ମାନେ ବଢ଼ା ଉଭାବ କରସନ୍। ବିହା ଲଗନ ହେଲେ ଜଲଦି ଜଲଦି ନାଇଁ ଦିଅନ୍ ରୁଖା ପିଢ଼ା। ଆରେ ବଢ଼ିଆ ମାନକର୍ କାନ୍ ଧରତି, ବେସା ତାକର୍ ବୁଡ଼େଇ ନେତି, ଫୁଲା ଡୁମରା ଛଡ଼େଇ ନେତି। ହେଲେ ବବା, ଗୁଟେ କଥା, ଗଛ୍ ଛଞ୍ଚାଟା ନାଇଁ ଜାନିନ, ଇନ ଚୁଟେ ପକାମି ବୋଇଲେ ହେନ ପଡ଼ି ଯାଏସି, ସୁତ୍ରେ ନାଇଁ ପଡ଼ି। ଗଛ୍ ଛଞ୍ଚାଟା ନାଇଁ ଜାନିନ, ନହେଲେ ବିନ୍ହେନ୍ ବାରେସ୍ ପଜେଇଥିତି। ଆର୍ ଗୁଟେ କଥା ପିଲେ, ବଢ଼େଇଟେ କଥା, ରେଡ଼ିଓ ଷ୍ଟେସନେ ବସିଥିତି, ଜନ୍ ଗୁଟେ ମୋର୍ ହଲଉଥିତି, ପାନ୍ ବିଡ଼େ ବିଡ଼େ କପଲଉଥିତି, ଆର୍ ସମ୍ବଲପୁରୀ ଗୀତ୍ ଗାଏତି, ଗାହକ୍ ବୋଲି ଜନେଇ ହେତି, ଆର୍ ରସିଆ ମାନଙ୍କୁ ରସେଇ ନେତି। ହେଲେ ବବା, କାଁ କରବ ହୋ ବବା? ଜନ୍ମୁ ସତେ ତାଲକଣା ମୁଇଁ, ଜନ୍ମୁ ସତେ ତାଲକଣା ମୁଇଁ, ମନ୍ ବଲୁଛେ ଗୀତ୍ ଗାଏତି, ବବା ହୋ। ସବୁ କଥା ଥି ଆବରି ହେତି, ବିଏ ଏମଏ ପାସ୍ କରତି, ପାଠ୍ ପଢ଼ାଟା ତ ନାଇଁ ଜାନି, କାଁ କରମି ହୋ? ଏନ୍ତା ଗୁଟେ ପିଲାଟେ ଅଛେ ଯେ ସବୁଥି ଘିଚି ହେସି। ଧନ୍ୟବାଦ। ତୁମର୍ ମାନକର୍ ଆଗ୍ରହ ଛୁଆମାନକର୍ ଲାଗି ମୁଇଁ ଫେର୍ ଗୁଟେ ପଢ଼ିନେଲି। ମୋର୍ ଧନମାନେ, ମୋର୍ ସୁନାମାନେ, ମତେ ଟିକେ ମାଫ୍ କର। ତମର୍ ଗାଁର୍ ଇ ସ୍କୁଲକେ, ଇ ଆମର୍ ସେ ଗାର୍ଲ ହାଇସ୍କୁଲ ନ ମତେ ଗାଲି ଦଉଥିବେ, ସେ ଗାଲିକେ ମୁଇଁ ଚନ୍ଦନ କରମି ପଛେ, ଆର୍ ତୁମର୍ ମାନକର୍ ଲାଗି ମୁଇଁ ବର୍ଦ୍ଧନ ବେହେରା ଦଉଛେ। ଆପଣମାନଙ୍କର ସମସ୍ତଙ୍କୁ ଶୁଭେଚ୍ଛା, ଅଭିନନ୍ଦନ, ପ୍ରଣାମ ଜଣେଇକି ରହୁଛି। ଧନ୍ୟବାଦ।